guys, welcome to ଏକ ନ୍ୟୁ ବ୍ଲଗ୍ ରେ। ତ ଗାଇସ୍, ଟାଇଟଲ୍ ଥମ୍ବନେଲ୍ ଦେଖିନା ଜାନି ପାରୁଥିବ ଆଜକା କାଣା। ତ ଗାଇସ୍, ଆଜ୍ ମୁଇଁ କହିଦେବାକେ ଚାହୁଁଛେ, ଆଜକା ରଜ ସଂକ୍ରାନ୍ତି ଆମର ଓଡ଼ିଆ ମାନଙ୍କର ପରବ ଏ। ତ ଗାଇସ୍, ଆଉ ଗୁଟେ ମୁଇଁ ଯେନ୍ଟା ହିନ୍ଦୀ ଥି ଆପଣଙ୍କର ଲାଗି ବ୍ଲଗ୍ ବନଉଥିଲି, ଟିକେ ମତେ କମ୍ଫର୍ଟେବଲ୍ ବି ନାଇଁ ଲାଗୁଥାଏ। ମୋର୍ ଭିଉଅର୍ ବଗେରା ବି କହୁଥିଲେ, "ଆବାର ଭାଇ, ତମେ ଯେନ୍ ଭାଷା ଥି କମ୍ଫର୍ଟେବଲ୍ ଅଛ, ହେ ଭାଷା ଥି ବ୍ଲଗ୍ ବନାଅ।" ତ ଗାଇସ୍, ମୁଇଁ ହିନ୍ଦୀ କେ ଛାଡ଼ି କରି କମ୍ପ୍ଲିଟଲି ଏବେ ସମ୍ବଲପୁରୀ ବ୍ଲଗ୍ ବନାବାର୍ ଲାଗି ଟ୍ରାଏ କରମି, ଆଉ ଭଲ୍ ଭଲ୍ କଣ୍ଟେଣ୍ଟ ବି ଆନମି। ତ ଗାଇସ୍, ଟିକେ ଭାଇ କେ ତମର ସପୋର୍ଟ ବି କର। ତ ଗାଇସ୍, ଆଜ୍ ଏକ୍ଜାମ୍ ବୋଲି ଟିକେ ଭିଡ଼ିଓ ଗୁଡ଼ା ବନେଇ ନା ହଉଥାଏ, କାଏଁଥିର୍ ଲାଗି ଆମର 10 ତାରିଖ ଏକ୍ଜାମ୍ ବି ହେ, ହେଥିର୍ ଲାଗି ଭିଡ଼ିଓ ଗୁଡ଼ା ଟିକେ ବନେଇ ନା ହଉଥାଏ। ତ ଯେତେବେଲେ ଏକ୍ଜାମ୍ ଆମର ସରବା, ମୁଇଁ ସବୁଦିନ ଲାଗି ଆମର ଭଲ୍ ଭଲ୍ କଣ୍ଟେଣ୍ଟ ଆନମି ଆଉ ଭଲ୍ ଭଲ୍ ବ୍ଲଗ୍ ବି ବନାମି। ତ ଚଲ। ତ ଗାଇସ୍, ଏଇଟା ଦେଖୁଥିବ, ଇଏ କେନ୍ ନେଙ୍ଗଲା ହେଇକିନା ବସିଛେ, ମୁଭି ଦେଖୁଛେ, କାର୍ଟୁନ୍ ବି ଦେଖୁଛେ, ପଢ଼ାପଢ଼ି ଟିକେ ବି ନାଇଁ କରବାର୍। ସାର୍ଟ ଫାର୍ଟ ପିନ୍ଧ ବୋ, କେନ୍ତା ଯେ କାର୍ଟୁନ୍ ଦେଖୁଛେ ଏଇଟା ସକାଲୁ। ना तेरे को डर नहीं लगता? बाप को भेज, तेरे बस की बात नहीं। ଖାଇଲୁ ନ? ଯା ଖାଇକିନା ଆଇବୁ ଯା, ଟିଭି ଟୁଭା ବନ୍ଦ କର। ତ ଗାଇସ୍, ଆଜକା ରଜ ଏ, ହେଥିର୍ ଲାଗି ଆମେ ଯାଉଛୁ ଟିକେ ଶିକାର ଆନବାର୍ ଲାଗି, ଖାଇବା ନା ୟାର। ଆଉ ଦେଖି ପାରୁଥିବ, ଏଇଟା ଆମର ଷ୍ଟେସନ୍ ଏ। ଆଦି ଆମର ସାଇକେଲ ପୁରା ରାଇଡର ବାଗି ଚଲଉଛେ। ତ ଗାଇସ୍, ଯାଇଥିଲି ବୋଲେ ଟେଷ୍ଟି ଟେଷ୍ଟି ନାସ୍ତା ଆଣିଥିଲି, ଦେଖିଲା ବେଲକେ ଦୁଇଟା ନସିବ ତେ ମିଲୁଛେ ୟାର। मैं तो कुछ और ही समझ रहा था। ଆଦେ ଏମନ ଆମର ନେମ୍ବୁ ପାନି ସେୟାର କରୁଛନ୍ ଆମର ସାର୍। ତ ଗାଇସ୍, କିଚେନ୍ ରୁମ୍ ଥି ଏଣ୍ଟ୍ରି କଲି ବୋଲେ ଇନ ଆମର ଦେଶୀ ଟାଇପ୍ ଥି ପୁରା ପିଆଜ ଫିଆଜ ଭଜା ଚଲିଛେ, ଆଉ ଇନ ଆମର ଆଲୁ ଗୁଲା ଭଜା ସରଲାନ, ଇଦି ଆମର ପୁରା ଟେଷ୍ଟି ଟେଷ୍ଟି ଶିକାର। कैसे कैसे लोग रहते हैं यार। ତ ଗାଇସ୍, ଫାଇନାଲି ଆମର ଶିକାର ସୁକିରି ନୁହେଁ ବନେ ଭଜା ଭୁଜି ଚଲିଛେ ଇନ, ଆଉ ଆମର ଭାତ ଭୁତି ସବୁ ରନ୍ଧା ରୁନ୍ଧି ସରଲାନ। ଫାଇନାଲି ଏତେ ଖରା ହଉଛେ ଗାଇସ୍, ଆମକେ ଗୁଟେ କାମ ବତେଇ ଦେଇଛନ୍, ଆମେ ଟିକେ ବାଇପାସ୍ ଯାଉଛୁ, ଟିକେ କାମ ଅଛେ। ତ ଆମର ବନ୍ଧ କେ ଦେଖୁଥିବେ କେତେ ମସ୍ତ, ପୁରା ଗାଧି ଗୁଧା ଦେବାର୍ ମନ ହଉଛେ। ଭାଇ, କାଁ କରବା ଗାଇସ୍, ଟିକେ ଆଇଲେ ଗାଧମା ଟିକେ ବନ୍ଧେ, ସାଙ୍ଗେ ସାଙ୍ଗେ ତ ନାଇନ। ଏ ଯାଇଥିଲି ବୋଲେ ବହୁତ ଜୋର ଗରମ ବି ଲାଗୁଥାଏ, ହେଥିର୍ ଲାଗି ମୁଇଁ ଆସିନା ପୁରା ଗାଧି ପକାଇଲି, ଗାଧି ପୁରା ବହୁତ ଫ୍ରେଶ ଲାଗୁଛେ, ଥଣ୍ଡା ବି ଲାଗୁଛେ। ପୁରା ଟେମ୍ପୁ ଥି ଆସିନା ବସି ଦେଇଛେ, ବହୁତ ଥଣ୍ଡା ଟିକେ ପବନ ଦଉଛେ, ଥଣ୍ଡା ଥଣ୍ଡା ଲାଗୁଛେ। ତ ଯାଉଁ ଟିକେ ଶିକାର ସୁକିରି ବନେଇଛେ, ପୁରା ଖାଏମା। 2000 years later. ତ ଗାଇସ୍, 9, 9:30 ଆଡ଼କେ ଖରା ଦଉଥିଲା ପୁରା ଦୁର୍କୁଟା, ତ ହେଥିର୍ ଲାଗି ଟିକେ ବ୍ଲଗ୍ ବନେଇ ନା ପାରତେ। ତ ଇହାଦେ 4 ବଜେ ଶୋଇଲା ସୁରେ ଉଠଲି ବୋଲେ ପାଏନ୍ ବର୍ଷୁଛେ କେନ୍ତା ବଜେ। ତ ଗାଇସ୍, ଅଲରେଡ଼ି ପାଏନ୍ ବର୍ଷିବା ଷ୍ଟାର୍ଟ ହେଇଗଲାନ। ଖେଲବା ଲାଗି ଯିବାର ଥିଲା, ବାକି ଖେଲବାଟା କ୍ୟାନସଲ୍ କରି ଲାଗ୍ବା। मौसम तो ऐसा लग रहा है, दिल गार्डन गार्डन हो रहा है। बहुत मजा आ रहा है यहाँ पे। ब्यूटीफुल।